ଜୁହାର, ଜୟ ମା ସମଲେଇ। ସିମ୍ପଲ୍ ଭିଲେଜ୍ କୁକିଂକେ ସ୍ୱାଗତ କରଛେଁ। ଇହାଦେ ରାନ୍ଧମି ଛତି ତୁନ୍। ଇ ଛତିକେ ବାଛି ଦେମା। ହଲ୍ଦି ନୁନ୍ ଟିକେ ଦେଇକରି ଧୁଇଦେମା ଛତିକେ। ଭଲ୍ କରି ଚିପି ଦେମା। କରେଇକେ ବସେଇ ଦେମା। ତେଲ୍ ଦେଇକରି ଛତିକେ ଭାଜି ଦେମା ଟିକେ। ଟିକେ ଦେଇଦେମା। ସୁର୍ଷୋ, ଲେସୁନ୍, ଅଦା, ମିର୍ଚା, ଧନିଆ, ଜିରା, ଇ ସବୁକେ ବାଟି ଦେମା। ଛତି ଭାଜି ହେଇ ଆସୁଛେ ନ। କରେଇକେ ଉହ୍ଲେଇ ଦେମା, ଛତି ଉଲଚିମା। ତେଲ୍। ସୁର୍ଷୋ, ଉଇଲ୍, ମସଲା ଥି ପାତଲଘଣ୍ଟାକେ କାଟି କରି ଦେଇ ଦେଇଛେଁ, ଇ ସବୁକେ ଦେଇଦେମା। ହଲ୍ଦି, ନୁନ୍, ମସଲା ଭାଜି ହେଇ ଆସ୍ଲା ନ, ଛତିକେ ସନ୍ତୁଲି ଦେମା ଏଥି ମସଲା ଥି। ମସଲା ସାଙ୍ଗେ ଇ ଛତିକେ ସନ୍ତୁଲି ନେମା ଭଲ୍ କରି। ଟିକେ ସନ୍ତୁଲି ହେବାର୍ ଲାଗି ଢାପି ଦେମା। ସନ୍ତୁଲି ହେଇଗଲାନ ଆମର୍ ଛତି। ପାଏନ୍ ଟିକେ ଦେଇଦେମା। ରେଡି ହେଇଗଲାନ ଛତି ତୁନ୍। ଧନିଆ ପତର୍ ଦେଇଦେମା।